ଯଦି ଇନଭେଷ୍ଟ କରୁଛନ୍ ପଇସା ବେଲେ ଜମିରେ ହଉ କିମ୍ବା ସୁନାରେ ଇନଭେଷ୍ଟ କରବେ। କାଁ କରି ବେଲେ ଇ ଜିନିଷଟା କେଭେ ବି ରେଟ୍ କମେ ନାଇଁ। ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ଫେର୍ ଥରେ ଗୁଟେ ଜବରଦସ୍ତ ସମ୍ବଲପୁରୀ କୋଶଲି ବ୍ଲଗ୍‌କେ ଆପଣମାନକୁ ସ୍ୱାଗତ ଜଣାଉଛେଁ। ଆଉ ଆଜି ଆମେ ଯାଉଛୁଁ ବଲାଙ୍ଗୀରକେ। କାଁ କର୍ମୁ, କାଣା କର୍ମୁ, ସବୁ କିଛି ଦେଖାମି। ଭିଡ଼ିଓକେ ଏନ୍ତା ଲାଷ୍ଟ ତକ୍ ଜୁଡ଼ିକେ ରହବେ ବେଲେ ଜାନିପାରବେ। ଆଉ ଡେରି ନି କରିକେ ଯିମା। ଆଉ ଯିବାର ଆଗରୁ ଗୁଟେ କଥା କହେମି କି ଆମର ଆଜି ଆମେ ଗୁଞ୍ଜନକେ ଛାଡ଼ିକରି ଯାଉଛୁଁ, ମୁଇଁ ଆଉ ଗୁଟି ଖାଲି ଯିମୁ। ଆଉ ଡେରି ନି କରି ଚାଲୁନ୍ ଯିମା। ଆଉ ଯିବାର ଆଗରୁ ଯେନ୍ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଲେ ଭିଡ଼ିଓକେ ଟିକେ ଲାଇକ୍ କରିଦେବେ। ଓକେ ଯିମା, let's go. A few moments later. Finally ଆମର୍ ଘରନୁ ଈଶ୍ୱର ବସ୍‌ରେ ଆମେ ବସି ସାରନୁନ। ଆଉ ବସ୍‌ରେ ଯେନ୍ତା ହଲୁଛେ ଯେ ନି କହନ, କ୍ୟାମେରା ବି ହଲି ଯାଉଛେ, ଆମେ ବି ହଲି ଯାଉଛୁଁ, ସବୁ ହଲି ଯାଉଛେ। ଫିର୍ ବି ଟିକେ ଆପଣଙ୍କୁ ଦେଖାବାର୍ ଲାଗି ଟିକେ ସୁଟ୍ କରିଦେଇଛୁଁ। ଆଉ ବସ୍‌ରେ ଲୋକମାନେ ବି ପୁରା ଖେଚାଖେଚ୍ ଭରି ଥିଲେ। ଆଉ ଦେଖିପାରୁଥିବେ ଟିକେ ଅନ୍ଧିରିଆ ଦିଶୁଛେ, କାଁ କରି ସକାଲର 6 ବଜେ ନା, ସେଥିର୍ ଲାଗି ଅନ୍ଧାର ଦିଶୁଥିଲା ବସ୍ ଭିତରେ। ତାରପରେ ଦୁଇ ଜଣଙ୍କର କାନେ ବ୍ଲୁଟୁଥ ଲଗାନୁ ଆଉ ରୋମାଣ୍ଟିକ ଗୀତ ଶୁନି ଶୁନି କରି ପହଞ୍ଚି ଗନୁ ବଲାଙ୍ଗୀର ବସ୍ ଷ୍ଟାଣ୍ଡକେ। ଆମେ ଫାଇନାଲି ବଲାଙ୍ଗୀର ବସ୍ ଷ୍ଟାଣ୍ଡକେ ପହଞ୍ଚି ଗନୁ। ଆରୁ ଗୁଡି ତ ବାନ୍ତି କରିକି ତାର ହାଲତ ପୁରା ବେଣ୍ଡ ହେଇଗଲାନ, ଗୁଡି ଦେଖି କେନ୍ତା ହେଇଯାଇଛେ। ଆରୁ ଦେଖ, ଏଇଟା ବସ୍ ଷ୍ଟାଣ୍ଡକେ ପହଞ୍ଚି ଗନୁ ଆମେ ଏଇଟା। ଆଉ ଆମର ଗାଡ଼ି ବି ଲାଗି ଯାଇଛେ। ଆଉ ଟିକେ ଗଲେ ବାହାରମୁ ଆମେ ବି। ମାନେ ଇନେ ଟିକେ ମାଲ ମୁଲି ଲୋଡ କରସି ଆରୁ ଫେର୍ ଲୋକ ମାନକୁ ଲୋଡ କରସି ଆର୍ ନେଇକରି ଯାଏସି ତ, ହେଥିଲାଗି ଟିକେ ଲେଟ୍ ହେସି। ଟିକେ 10 କିଲୋମିଟର ଟିକେ ମାର୍ ଫେର୍ ଯିମା। ଆରୁ ଇଟା ଦେଖୁଛ ତ, ବାନ୍ତି କରିକି ହାଲତ ବେଣ୍ଡ ହେଲାନ, ଫିର୍ ବି ତାର ମୁଲକି ହସା ଦେଖୁଛ କି ନି, ବାପରେ। ତାରପରେ ବସ୍ ଷ୍ଟାଣ୍ଡରେ 10-20 ମିନିଟ୍ ଅଟକିଲା ପରେ ବସ୍‌ରେ ଆମେ ବସ୍‌ନୁ, ଏଟା ବସ୍ ଛାଡ଼ବା ଏବେ। ଆଉ ତାର ବାଲ୍ ସଲକା ଦେଖୁଛ ତ କେନ୍ତା ହଉଛି ଯେ। ଆଉ ଆମ ଡେଷ୍ଟିନେସନରେ ପହଞ୍ଚିବାର ଲାଗି ଆଉ ମାତ୍ର 5-10 କିଲୋମିଟର ଲାଗ୍ବା। ତାରପରେ ଫାଇନାଲି ଆମେ ଆମର ଜାଗାକେ ପହଞ୍ଚି ଗନୁ। ଆଉ ସକାଳୁ କିଛି ନି ଖାଇଥିଲେ ବେଲେ ମୁଇଁ ଚଉଲ୍ ବରା ଟିକେ ଖାଇଦେଲି। ଆଉ ଆମର ଜାଗା ବୋଲେ ଜାନିଛନ୍, ଯେନ୍ଟା କି ହଉଛେ ଅରୁନ୍ଧତୀ ଜୁଏଲର୍ସ ଖାଇଥିନୁ ହୋ, ହେଥିର୍ ଲାଗି। ହେଲେ କାଁ କର୍ମା ହୋ, ଦୁକାନ ତ ନି ଖୁଲତେ, ତାହେଲେ 10:30 ଲାଗି ଖୁଲସନ୍, ତ ହେଥିର୍ ଲାଗି ଟିକେ ୱେଟ୍ କନୁ। ହେଲେ ଗୁଡି ନାସ୍ତା ନି କରି ଆଉ ଚାହା ଟିକେ ଚାଲ ପିମା ବୋଲେ ଚାହା ଟିକେ ପିଇଦେନୁ। ଆଉ ତାରପରେ ଫାଇନାଲି ପହଞ୍ଚି ଗନୁ ଅରୁନ୍ଧତୀ ଜୁଏଲର୍ସକେ, ଆଉ ଶାନ୍ତିରେ ପହଲା ଟିକେ ବସ୍‌ନୁ। ତିନିଟା ଚାରିଟା ଫ୍ଲୋର ଚଢ଼ଲା ପରେ, ଉପରେ ଚଢ଼ଲା ପରେ ଆଇଛୁ, ଏଇଟା ପହଞ୍ଚୁଛୁ। ଆଉ ସେକେଣ୍ଡ ଫ୍ଲୋରକେ ପହଞ୍ଚିକି ଡାଇରେକ୍ଟ ରାନୀହାର ଦେଖେ କନୁ, ଆଉ ଏତେ ପ୍ରକାର ରାନୀହାର ଦେଖୁଥିଲି, ଦେଖିକରି ଦିଲ ଖୁଶ ହେଇଯାଇଥିଲା। ଆଉ ଇ ଭିତରୁ ଆପଣଙ୍କୁ କେନ୍ଟା ପସନ୍ଦ ଲାଗଲା, କମେଣ୍ଟରେ ଜଣାବେ। ତାରପରେ ଗୁଡି ଗୁଟେ ଗୁଟେକେ ପିନ୍ଧି ପିନ୍ଧି କରି ବି ଟ୍ରାଏଲ୍ ମାରି ବସଲା। ଆଉ ଅରୁନ୍ଧତୀ ଜୁଏଲର୍ସର ୱାର୍କର ମାନେ ବି ବହୁତ ଭଲ୍, ସେମାନେ ଗୁଟେ ଗୁଟେ କରି ଗୁଡିକେ ପିନ୍ଧେଇ ବି ଦଉଥିଲେ। ତାଙ୍କର ସର୍ଭିସ ବି ବହୁତ ଭଲ୍, ଆଉ ତାଙ୍କର ବିହେଭିୟର ବି ବହୁତ ଭଲ୍ ଥିଲା, ପୁରା ଦିଲ ଖୁଶ ଲାଗୁଥିଲା ତାଙ୍କର କଥାବାର୍ତ୍ତା ପୁରା। ମୁଇଁ ମୋର୍ ଲାଇଫରେ ଯେତେ ବି ଜୁଏଲାରୀ ଚିନ୍ଛେଁ, ସବୁ ଜୁଏଲାରୀରୁ ମତେ ଅରୁନ୍ଧତୀ ଜୁଏଲାରୀକେ ପୁରା ବେଷ୍ଟ ଲାଗଲା। ଆପଣଙ୍କୁ କେନ୍ତା ଲାଗ୍ସି କମେଣ୍ଟରେ ଜଣାବେ। ଆମକୁ ରାନୀହାର ଯେତେ ଦେଖାଲେ ଯେ ସେଥି ଭିତରୁ ତିନିଟାକେ ଚଏସ୍ କନୁ, ହେଲେ ତିନିଟାକେ ନେଇ ପାରମା କେଁ, ଗୁଟେକେ ତ ନେମା, ଫିର୍ ବି କନଫ୍ୟୁଜରେ ପଡ଼ି ଯାଇଥିନୁ। ଆପଣମାନଙ୍କୁ ତିନିଟା ଭିତରୁ କେନ୍ଟାକେ ଭଲ୍ ଲାଗଲା ଯେ କମେଣ୍ଟରେ ଜଣାବେ। ଆଉ ଆମେ କେନ୍ଟା ନେନୁ ଯେ ପୁରା ଆପଣଙ୍କୁ ପୁରା କ୍ଲିୟରେନ୍ସ ଦେଖାମି, କେତେ କାଣା ପଡ଼ଲା ପୁରା ସବୁ କିଛି। ଭିଡ଼ିଓକେ ଏନ୍ତା ପୁରା ଲାଷ୍ଟ ତକ୍ ଦେଖୁଥନ୍। ସତ୍ କଥା କହେବାକେ ଗଲେ ଆମେ କେନ୍ଟା ନେମୁ ଯେ ପୁରା ଟୋଟାଲି ପୁରା କନଫ୍ୟୁଜ ଏକା ହେଇଯାଇଥିନୁ। ଆଉ ଫାଇନାଲି ଆମର୍ ରାନୀହାରଟା ଚୁଜ୍ କରି କରି ନେବାର୍ ଲାଗି ଫିକ୍ସ କରି ସାରଲା ପରେ ଆମର୍ ଭାଇ ଘରର୍ ଲାଗି ମଙ୍ଗଳସୂତ୍ର ଆଉ ଇୟରିଙ୍ଗଟେ ନେବାର୍ ଥିଲା ବେଲେ ଫିର୍ ଦେଖା ଦୁଖି କନୁ। ଆଉ ଇନ ସୁନାର ଏତେ ଭେରାଇଟି ମାନେ ଥିଲା ଯେ ଦେଖିକରି ମୁଇଁ ପୁରା ପାଗଲ ହେଇଯାଇଥିନି। ଆଉ ମତେ ତ ପୁରା ସବୁ ରେଡିମେଡଟା ବାଗିର୍ ଲାଗି ଯାଉଥିଲା। ଆଉ ଫାଇନାଲି ବାଛି ବୁଛା ସାରଲା ପରେ ସୁନିତା ମ୍ୟାଡମ୍ ଆମରଟା ବିଲିଂ କଲେ। ଆଉ ଇନ ତିନ୍ ଥର ବିଲିଂ କରାଯାଏସି, କାଁ କରି ବେଲେ ପଇସା ପତର ମାମଲାରେ ହେରଫେର ନି ହୋ ବୋଲିକରି। ଗୁଡି ସକାଲୁ କିଛି ନି ଖାଇବାର୍, ହେଲେ ରାନୀହାର ଘିନି ଦେଲାକେ ତାର୍ ମୁଲକି ହସା ଦେଖୁଛ ତ, ଦେଖିକରି ପାଗଲ ହେଇଯିବ ହୋ। ଚାଲ ଏବେ ଫାଇନାଲ ବିଲ୍ ବନାବାର୍ ଲାଗି ଗ୍ରାଉଣ୍ଡ ଫ୍ଲୋରକେ ଯିମା। ଇଟା ଲିଫ୍ଟରେ ବସିଛୁ ଆର୍ ଗ୍ରାଉଣ୍ଡ ଫ୍ଲୋରକେ ଯାଉଛୁ ଆମେ। ଚଲୋ, ବିଲ୍ ବନାବାର୍ ଲାଗି ଇଟା। ପଇସା ଦେମୁ, ଇଟା ବିଲ୍ ବନି ଯାଇଛେ ଅଲରେଡ଼ି। ଅରୁନ୍ଧତୀ ଜୁଏଲର୍ସରୁ କିଣି ସାରଲା ପରେ ସବୁକେ ବେଗରେ ଭରି କରି ବାହାରି ଗନୁ ଆମେ ବସ୍ ଷ୍ଟପକେ। ଆପଣ ତ ଜାନିଛନ୍ ସୁନା ଜିନିଷ ମାନେ ସିକ୍ୟୁର ଜିନିଷ ମାନେ, ଇଟାକେ ଲୁକେ ଚୁରେ କରି ଏକା ବେଗରେ ଭରି କରି ଆନବେ। ଆପଣ ବି କେବେ ଗଲେ ଏନ୍ତା ହିଁ ଆନବେ ଆମର ଭଲିଆ। ଆଉ ଫାଇନାଲି ଆମେ ବସ୍ ଷ୍ଟପକେ ପହଞ୍ଚି ଗନୁ। ଦେଖି ପାରୁଥିବେ ଦୁର୍ଗା ମଣ୍ଡପ ଅଛେ, ଦୁର୍ଗା ମଣ୍ଡପ ପାଖେ ଏକା ବସ୍ ଷ୍ଟପ୍ ଅଛେ ଲାଗି କରି। ଆଉ ଗୁଡି ସକାଲୁ କିଛି ନି ଖାଇବାର, ବସ୍‌ରେ ମୋର୍ ବାନ୍ତି ହେଇଯିବା ବୋଲି କରି। ସବୁ ସରଲାନ, ଏବେ ଖାଇ ଖୁଆ ବି ସାରନୁ। ଆଉ ଏବେ ଘରକେ ଯିବାର ବାକି ଅଛେ, ତ ବସ୍ ଆଇଲେ ଯିମା। ଆଉ ଇଟା ଦୁର୍ଗା ମଣ୍ଡପ ପାଖେ ଅଟକିଛୁ ହୋ, ଦେଖି ପାରବ କି ନି ଯେ ଇଟା ଦେଖ, ଦୁର୍ଗା ମଣ୍ଡପ ଟିକେ ଟିକେ ଦିଶୁଛେ, ଧଲା ଦିଶୁଛେ, ଦେଖିଲେ ଜାନି ପାରୁଥିବେ। ଆଉ ତ ମୋବାଇଲ ବି ଚାର୍ଜ ନାଇଁ, 10% ଅଛେ, ନାଇଁ ହବ। ତ ଇହାଦେ ସୁଟିଂ ନି କରି ହୁଏ ନା କାଣା କିଛି, ଆଉ ଘରକେ ଯାଇକରି ଦେଖାମି କାଣା କାଣା କନୁ, କେତେ କାଣା ସବୁ କିଛି ଦେଖାମି ଡିଟେଲ୍ସ ପୁରା। ତ ଭିଡ଼ିଓ କେନ୍ତା ଜୁଡ଼ି ରହିଥ। ତ ହତାଶ ହେଇକରି ବସିଛୁ, ପୁରା ହଇରାଣ ଲାଗିଗଲାନ। ଆଉ ମୋବାଇଲ ବି 5% ଅଛେ, ଆଉ କିଛି ଦେଖେଇ ନାଇଁ ପାରେନ ଆପଣମାନଙ୍କୁ। ଆଉ ଆମର ଗୁଞ୍ଜନକେ ବି ଟିକେ ନୁରା ଲାଗଲାନ। ଏବେ 3 ବାଜବାକେ 15 ମିନିଟ୍ ଅଛେ। 3 ବାଜିଲା ପରେ ବସ୍ ଆଏବା, ବସ୍ ଆଇଲା ପରେ ବସ୍ରେ ଫିର୍ ଯିମା, ବସ୍ ଷ୍ଟପ୍ରୁ ବସ୍ ଷ୍ଟାଣ୍ଡକେ ଯିମା, ତାର୍ ବସ୍ ଷ୍ଟାଣ୍ଡରୁ ଘରକେ ଯିମା ବେଲେ ଏନ୍ତା ଏନ୍ତା ହାରାହାରି 6 ବାଜିଯିବା। ତାପରେ ଆପଣଙ୍କୁ ଘରକେ ପହଞ୍ଚିଲା ପରେ ଦେଖାମି କାଣା କାଣା କେନ୍ତା କେନ୍ତା ସବୁ କିଛି ଡିଟେଲ୍ସ। ତ ହେଥିର୍ ଲାଗି ଟିକେ ୱେଟ୍ କରୁନ୍। 5 hours later. ତ ଆମେ ବଲାଙ୍ଗୀରରୁ ଘରକେ ପହଞ୍ଚି ଗଲୁନ, ଆଉ ଘରକେ ପହଞ୍ଚି କରି ମାନେ ଫ୍ରେଶ ହେଇକରି ଗୁଞ୍ଜନକେ ଧରି କରି ଖାନା ପିନା କରି କରି ଏବେ ଫିଲହାଲ 10 ବାଜି ଗଲାନ। ଆଉ ଆମେ ଗୁଟେ ରାନୀ ହାରଟେ କିଣି କରି ଆଇନୁ। ଆପଣମାନେ ତ ଦେଖି ମାନେ ଭିଡିଓରୁ ଦେଖୁଛନ୍ ଆଉ ଜାଣିଥିବେ ବି। ଆଉ ସେଟା ଆପଣଙ୍କୁ ବି ଦେଖାମି କେନ୍ତା ଅଛେ କାଣା ଅଛେ ଯେ। ଆଉ ମୁଇଁ ସବୁବେଲେ କହେମି କି ଆପଣମାନଙ୍କୁ ଖରାପ ବି ଲାଗିପାରେ କି ଭଲ୍ ଲାଗିପାରେ, ଆପଣମାନେ କମେଣ୍ଟରେ ହିଁ ଜଣାବେ। କି ମୁଇଁ କହେମି କି ଆପଣ ଯେତେବେଲେ ବି ପଇସା ଇନଭେଷ୍ଟ କରୁଛନ୍, ଆପଣ ଜମିରେ ଇନଭେଷ୍ଟ କରୁନ୍ କିମ୍ବା ସୁନାରେ ଇନଭେଷ୍ଟ କରୁନ୍, କାଁ କରି ବୋଇଲେ ଇ ଜିନିଷରେ ରେଟ୍ କେବେ ବି ନାଇଁ କମି। ତ ସେଥିର୍ଲାଗି ଆମେ ସୁନା ସବୁଥର କିଣବାର୍ ଲାଗି ଚେଷ୍ଟା କରସୁଁ। ଆମେ ବି ଛୋଟ ମୋଟ ଲୋକ୍ ଭାଇ, ବେଶୀ ବଡ଼ ଲୋକ୍ ନାଇଁ ସେ। ଆଉ ଦେଖୁନ୍, ଆପଣ ଗୁଟେ କାର୍ ଗୁଟେ କିଣଲେ, ଆଉ ଗୁଟେ ଆଇଫୋନ୍ ମୋବାଇଲଟେ କିଣଲେ, ଆଉ ସୁନା କିଣଲେ, ତିନିଟା ଜିନିଷକେ ଆପଣ ୟୁଜ୍ କରବେ, ହେନ୍ତା କିଛି ନାଇଁସେ। କିନ୍ତୁ ଆପଣ ଦେଖୁନ୍, ଆପଣ ୟୁଜ୍ କଲେ କାର୍କେ, କାର୍ ଯେତେ ମାନେ ୟୁଜ୍ କରିକି ପୁରୁଣା ହେଇତେ ଯିବା, ସେତେ ରେଟ୍ କମତେ ଯିବା। ଆଉ ଆଇଫୋନ୍ ବି ପୁରୁଣା ହେଇତେ ଗଲେ ରେଟ୍ କମତେ ଯିବା। କିନ୍ତୁ ସୁନା ଯେତେ ମାନେ ପୁରୁଣା ହେବା, ହେତେ ରେଟ୍ ବଢ଼ତେ ଯିବା। ତ ଆମର୍ ଘରେ କେତେ ହେବା ଯେ କିଏ ଜାନେ। ଇହାଦେ ଫିଲହାଲ ତ ଦେଖ, 91,600 ଏନ୍ତା ଲଗଭଗ ଅଛି, ମାନେ 92, 93 ବି ଥିଲା। ତ କାଲକେ ଇନ୍ ଫ୍ୟୁଚର ମାନେ 2-3 ବର୍ଷ ପରେ କେତେ ରେଟ୍ ହେବା, ଆପଣମାନେ ଭାବି ପାରୁଥିବେ। ଆଉ ଆମର୍ ହେନ୍ତା ବି ଗୁଟେ ଝିଅଟେ ଅଛେ, ଆପଣମାନେ ତ ଜାନିଛନ୍, ଆମର୍ ସମକର ପ୍ୟାରା ଗୁଞ୍ଜନ ବେଟି। ତ ନାଇଁ କିଣମା ବେଲେ କେନ୍ତା ହେବା? ତାର୍ ଲାଗି ତ କିଛି କିଣିକି ରଖବାକେ ପଡ଼ବା ନା, ସେଥିର୍ ଲାଗି ଆମେ କିଣିଛୁଁ। ଆଉ ସେଟା ଭଲ୍ ବି ଲାଗିପାରେ ଲୋକକୁ, ଖରାପ ବି ଲାଗିପାରେ। I think ମୁଇଁ କହବାର୍ ମତଲବ ଇଟା ଯେ ଆପଣମାନଙ୍କୁ କାଣା ସେଟା ସଜେସନ୍ ଯେ ଆପଣମାନେ କମେଣ୍ଟରେ ଜଣାବେ, ଆକ୍ଚୁଆଲି ଭଲ୍ କାମ କରିଛୁଁ କି ଖରାପ କାମ କରିଛୁଁ, କାମ ଅଛୁ। ଆଉ ଯଦି ଭଲ୍ କାମ କରୁଛନ୍, ଆପଣ ବି ସେନ୍ତା ଚେଷ୍ଟା କରୁନ୍ କିଛି ନା କିଛି କିଣବାର୍ ଲାଗି। ଆମେ ବି ହେନ୍ତା ଛୋଟ ମୋଟ ଲୋକ୍ ଭାଇ, ଆମେ ସେ ହିସାବରେ ମ୍ୟାନେଜ୍ କରି କରି କିଣିସୁଁ ଆଉ କାମ ଅଛୁ। ତ ଚାଲୁନ୍, ଆପଣଙ୍କୁ ଦେଖେଇଦେମୁ ସେ ଜିନିଷଟା କେନ୍ତା କେନ୍ତା ଦିଶୁଛେ, କାଣା କମେଣ୍ଟରେ ଜଣାବେ, ଆଉ କେତେ ଟଙ୍କା ପଡ଼ଲା ବି ଆପଣମାନଙ୍କୁ କହିଦେମୁ। ଚାଲୁନ୍। ଦେଖିପାରୁଥିବେ, ଲେଖା ହେଇଛେ ଅରୁନ୍ଧତୀ ଜୁଏଲର, ଆମ ସୁବର୍ଣ୍ଣ ସମ୍ପର୍କର ରୌପ୍ୟ ଜୟନ୍ତୀ ଅବସରରେ କାଣା ଲେଖା ହେଇଛେ? ପ୍ରଣାମ ଓଡ଼ିଶା, 25 ବର୍ଷର ଗୌରବମୟ ସଫଳତା। ଚାଲୁନ୍ ଓପନ୍ କର୍ମା, ଆମର ମ୍ୟାଡ଼ାମ ଓପନ୍ କରବେ। ଦେଖିପାରୁଥିବେ କି ମାନେ ସେ ବ୍ଲାଉଜ ଏକା ପିନ୍ଧିଛନ୍ ଆଉ ଶାଢ଼ୀ ଗୁଟେ ପୁରୁଣାଟା ପିନ୍ଧିକରି ଏଟା ମ୍ୟାନେଜ୍ କରିଛନ୍। ରାତିର୍ ବେଲିଆ କାଣା କର୍ମା, ଏଟା ଶୋଇଲା ବେଲକେ 10 ବାଜିଲାନ ତ ହେଥିର୍ଲାଗି। ଆଉ ଦେଖିପାରୁଥିବେ ରାନୀ ହାର କେନ୍ତା ଦିଶୁଛେ, କମେଣ୍ଟରେ ଟିକେ ଜଣାବେ। ଛୋଟ ମୋଟ ଲୋକ୍ ଭାଇ, କିଣିଛୁ ଯେନ୍ତା ସେନ୍ତା ଆଡ଼ଜଷ୍ଟ କରି କରି। ଆଉ ଦେଖୁନ୍ କେନ୍ତା ଦିଶୁଛେ, କମେଣ୍ଟରେ ଜଣାବେ। ପାଖକେ ନେଇକି ଦେଖେଇ ଦଉଛେ ଟିକେ। ଦେଖୁନ୍ କେନ୍ତା ଦିଶୁଛେ ଯେ। ଆଉ ତାର୍ ସାଙ୍ଗେ ଆମର ମ୍ୟାଡ଼ାମ ବି କେନ୍ତା ଦିଶୁଛେ ଦେଖୁନ୍। ଟିକେ ଲଗେଇ ଟିକେ ଦେଖେଇ ଦଉନ୍ ଟିକେ ଆଜ୍ଞା। ତ ଚାଲୁନ୍ ଓପନ୍ କରୁଛନ୍, ଦେଖୁନ୍। ଆଉ ଟିକେ ଲଗେଇକିନି ଦେଖାଲେ କେନ୍ତା ହେବା। ସେନେ ତ ତିନିଟା କି ଚାରିଟା ଲଗେଇଛନ୍ ହେନ୍ତା ହେନ୍ତା କରି ବି। ହଁ, ସେଡ଼େ ମେଡ଼େ ବି ହେଇଯାଇଛେ ଟିକେ ବାତି କରି କରି। କାଁ କରି ବେଲେ ବସ୍ରେ ବହୁତ ବାତି କରସି। ଆଜି ଉପାସ ବି ରହିଛେ, ସୋମବାର ନେଇ କରି ବି ଉପାସ ରହିଦେଇଛେ ପୁରା, ନି ଖାଇନ। କାଁ କରି ବେଲେ ବାତି ହେଇଯା ବୋଲିକରି। ଆଉ ଦେଖୁନ୍, ଆମର୍ ମ୍ୟାଡ଼ାମକେ କେନ୍ତା ଦିଶୁଛେ କମେଣ୍ଟରେ ଟିକେ ଜଣାବେ। ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ଟିକେ ନି ଜଣାଲେ ମତେ କେନ୍ତା ଭଲ୍ ଲାଗ୍ବା କହୁନ୍? ତ ନିହାତି ଜଣାବେ। ଆଉ ଆମରଟା ଆକ୍ଚୁଆଲି ସେ ଛୋଟ ନେକଲେସ୍ ଥିଲା ନା ବେଲେ କିଣବାକେ ନି ପଡ଼ି, ଦେଖିପାରୁଥିବେ ଏଇଟା। ଆଉ ତାର୍ ସାଙ୍ଗେ ବଢ଼ିଆ ମ୍ୟାଚିଂ ଖାଉଛେ। ଟିକେ ପଛକେ ଯାଉନ୍ ତ ଆଜ୍ଞା ଟିକେ। ଦେଖୁଛ ତ, ଆମର୍ ମ୍ୟାଡ଼ାମ ତ ଚାଖି ଆସନ୍ ଯେ ବରା ହେଇଯିବ ହୋ। ଏ ମାଗୋ, ମୁଲକି ହସା, ମାର ଡାଲା, ମାର ଡାଲା। ଟିକେ ଦେଖେଇ ଦିଅ, ଭଲ୍ କରି ଦେଖେଇ ଦିଅ, ଟିକେ ହାତ ଛାଡ଼। ହଁ, ଦେଖ। ଦେଖ, ବାତି କରି କରି ବି ପୁରା ଜୋସ୍ରେ ଅଛେ। ଏତେ ଟଙ୍କା ଦେଇକରି ଘିନିଦେଛେ ଆର୍ ଜୋସ୍ରେ ନି ରହବା କେଁ? ଆପଣମାନେ ବି ଆପଣମାନଙ୍କୁ ଭାଉଜକେ ଏନ୍ତା ଗିଫ୍ଟ ଦଉନ୍। ହଏ। ପଇସା ପତର ଠୁଲେଇ କରି ବଲ୍। ପଇସା ପତର ଠୁଲେଇ କରି ଗିଫ୍ଟ ଦଉନ୍। ଆମେ ବି ଠୁଲେଇଛୁ ନା, ଠୁଲେଇଛୁ ଆମେ ବି ପଇସା। ଥୋଡ଼ି ନା ଆମେ ହେଲେ କରୋଡ଼ପତି କେଁ, ଟଙ୍କାଟେ କରି ଇନକମ୍ ନାଇଁ ନା ଆମର୍। ଆମେ ଠୁଲେଇ ଠୁଲେଇ କରି କିଣିଛୁ, ଆପଣ ବି ଏନ୍ତା କିଣବେ ଠୁଲେଇ ଠୁଲେଇ କରି, ଆମର୍ ମ୍ୟାଡ଼ାମ ହେନ୍ତା କହୁଛନ୍ ନା ହୋ। ଚାଲୁନ୍, ରେଟ୍ କେତେ କାଣା କହୁଛେଁ ଆପଣଙ୍କୁ। ଆଉ ଫାଇନାଲ ରେଟଟା ମାନେ କେତେ ଟଙ୍କା ପଡଲା, ହେଟା ଜାନବାର୍ ଲାଗି ଭିଡିଓକେ ଏତ୍କି ଶେଷ ତକ୍ ଦେଖଲେ ନ ବେଲେ ଆପଣଙ୍କୁ ସିଓର କହେମା କେତେ ଟଙ୍କା ପଡଲା, କାଣା ନି କହି ବାତ ଅଛି, କାଁ ବୋଲଛୁ। ତ ସଜେସନ କରବେ, ଆକ୍ଚୁଆଲି ପଡିଥିବା କି ନି ପଡିଥିବା। ତ ଚାଲୁନ୍, ରେଟଟା କହୁଛେଁ ଆପଣମାନଙ୍କୁ। ଆଉ ରେଟ୍ ହଉଛି ଆକ୍ଚୁଆଲି କେତେ ବୋ? ଟୁନେ କଥା ବି ନି ବାହାରବାର୍, ଯେତେ ଟଙ୍କା ଅଛି ଯେ। ଆକ୍ଚୁଆଲି ପଡିଛେ 2,20,000 ଟଙ୍କା ପଡଲା। ଆଉ ଏଇଟା ବହୁତ ମେହନତ କରି ପଇସା କମେଇଥିଲି ଭାଇ। ଆଉ ଏଇଟା ଆଗକେ ଇନ୍ ଫ୍ୟୁଚର ବହୁତ କାମ ଦେବା। ଆଉ କିଛି କଥା ନାଇଁ, ଥରେ କି ଇନଭେଷ୍ଟ ହେଇଗଲା 2,20,000 ଟଙ୍କା। ତ ଜିଇଥିଲେ ଜିତକା, ମରିଗଲା ଛେତକା। ତ ହେନ୍ତା କଥା। ଇହାଦେ ମାନେ ନାଇଁ କିଣିକି ରଖମା ବୋଲେ କେବେ ଆର୍ କିଣମା? ତ ସେଥିଲାଗି ଆମେ କିଣି କୁଣା କରି ରଖିଦେଇଛୁ ଏଇଟା। ଇନ୍ ଫ୍ୟୁଚର ତ କିଣି ପାରମୁ କି ନି କିଏ ଜାନୁ। ପରେ ଇହାଦେ ମା ବାପାଟେ ଅଛନ୍, ଘର ଗୁରା ଚଲୁଛେ ଠିକ୍ ହିସାବେ, ସେଥିଲାଗି କିଣିବା ପାଇଁ କାଁ ଅଛୁ। ଆଉ ପରେ କିଣି ପାରମୁ କି ନି କିଣି ପାରମୁ ଯେ କିଛି ତାର ଗ୍ୟାରେଣ୍ଟି ହିଁ ନାଇନ। ତ ଫିଲହାଲ ତ ଠିକ୍ ଅଛେ ବୋଲେ କିଣି କୁଣା ଦେଇଥିବାରଟା କେହି ନି ପାରେ। ଆଉ ସେନ୍ତା ଭାବିକରି ଆମେ ଏତେ ଟଙ୍କା ଇନଭେଷ୍ଟ କରିକରି କିଣି ପକେଇଛୁ। ଆଉ ବିଜନେସ୍ ଫିଜନେସ୍ ବି କର୍ମା। ସମସ୍ତେ କହେସନ୍ କି ବିଜନେସ୍ ଫିଜନେସ୍ କରି ଲଗେଇ ଦେଇଥିଲେ ଠିକ୍ ଏଟା। କିଛି ଗ୍ୟାରେଣ୍ଟି ଦେଇ ନି ପାରନ୍। ବିଜନେସ୍ ବି ଏନ୍ତା 2 ଲାଖ ଖର୍ଚ୍ଚା କରିଦେବେ, ତାରପରେ ବୁଡ଼ି ବି ଯିବେ। କିନ୍ତୁ ଇଟା ତ ବୁଡ଼ବାର ଚାନ୍ସ ହିଁ ନାଇନ। ବିଜନେସ୍ ବି କିଛି ଗୁଟେ ଖର୍ଚ୍ଚା କର୍ମା, କିଛି ତାର ମାନେ ତାର ଟାଇମ୍ ଥିସି, ସବୁ ଜିନିଷର ଟାଇମ୍ ଥିସି। ମାନେ ଟାଇମ୍ ନି ହେବାର୍ ତକ୍ ସବୁ ଜିନିଷ୍ ନି ହେଇପାରେ କେଭେ ବି। ଆଉ ନି ହେବାର୍ ତକ୍ ତ ବହୁତ ଲୋକ୍ ବହୁତ କିଛି କହେସନ୍ କି ଏନ୍ତା କି ସେନ୍ତା ବୋଲି, କାଁ ବୋଲଛି। ଯାହାର ଟାଇମ୍ ଖରାପ ଥିସି ନା, ତାହାକେ ସମସ୍ତେ କହେସନ୍। ଯେତେବେଲେ ଟାଇମ୍ ଭଲ୍ ହେସି, କିଏ ତାକେ କିଛି ନି କହନ୍, କାଁ ବୋଲଛୁ। ଇହାଦେ ଆମେ କିଣିଛୁଁ ବି, ଆମକୁ ବହୁତ କଥା କହେବେ ବି, ଜଣେ ଜଣେ କମେଣ୍ଟ ବି ଦେଇପାରନ୍ କି ମାନେ କାଁ କାମ କରୁଛେ, ଏତେ କିଣି ପକେଇଛେ ବୋଲିକରି। କିନ୍ତୁ ହେନ୍ତା କଥା ନାଇଁ ଯେ, ସବୁ କିଛି ଆସ୍ତେ ଆସ୍ତେ ସବୁ କିଛି ସମାଧାନ ହେବା, କାଁ ବୋଲଛୁ? ହଁ, ସବୁ କିଛି କର୍ମା। ଦେଖମା, ଜାଣା ହେବା ଆଗକେ। ହଁ, ଭଗବାନ ଅଛନ୍ ଆମର୍ ସାଙ୍ଗେ, କାଁ ବୋଲଛୁ? ତ କିଛି କଥା ନାଇଁ। ତ ଭିଡିଓଟା ଏତ୍କି ଥିଲା। ଭଲ୍ ଲାଗଲା ଭିଡିଓ କରବେ ଲାଇକ୍, ଆଉ ନୂଆ ଚ୍ୟାନେଲ୍ କରବେ ସବସ୍କ୍ରାଇବ୍। ନେକ୍ସଟ ବ୍ଲଗରେ ଭେଟମା, तब तक के लिए जय हिंद।